Hey guys, welcome back to my channel. ତ ଆଜିର୍ ଭିଡ଼ିଓ ମାନେ ଏଟା ପାର୍ଟ 2 ଭିଡ଼ିଓ ଏ। ଏଟା ଆମେ ଇଭିନିଂ ଟାଇମ୍ରେ ଏଟା ବାହାରି ପଲେଇ ଆସ୍ଲୁ ଭୁବନେଶ୍ୱରର ଯେନ୍ ଆଡ଼େ ବି। ତ ଏଟା ଗୁଟେ ବୁଲିକ୍ ବାହାରଲୁ, ଟହଲଟା ମାରିକ୍ ବାହାରଲୁ ଆଉ କାଁଟା। ତ ଆପଣମାନେ ଦେଖିପାରୁଥିବେ, ଏଇଟା ପଥ୍ ସାଇଡ଼୍ଟା, ଆମେ ଏଇଟା ଆସେମ୍ବଲିର ରୋଡ଼ ସାଇଡ଼୍ ସାଇଡ଼୍ ଚାଲି ଚାଲି ଯାଉଛୁ। ଫିଲହାଲ ପ୍ଲାନିଂ ଅଛେ ଆଇଜି ପାର୍କ ଆଡ଼କେ। ତ ଆସୁନ୍ ଯିମା ଆଇଜି ପାର୍କ ଆଡ଼କେ। ଗାଇସ୍, ଇଟା ଯୋଉ ଆପଣମାନେ ଦେଖିପାରୁଥିବେ, ଏଇଟା ଆସେମ୍ବଲିର ଫ୍ରଣ୍ଟ ସାଇଡ଼୍ ରାସ୍ତାଟା, ଫ୍ରଣ୍ଟ ରାସ୍ତାଟା ମାନେ ବିଧାନସଭା, ଆମର ବିଧାନସଭାର ରାସ୍ତାଟା। ଦେଖୁଛନ୍ ତ, ଇଣ୍ଡିଆନ୍ ଫ୍ଲାଗ ଉଡ଼ୁଛେ। ଆଉ ଇଟା ଏତ୍କି ଇଭିନିଂ ଟାଇମ୍ରେ ଇଟା ଏତେଟା ଟ୍ରାଫିକ୍ ଲାଗୁଛେ। ଇଟା ତ ଟିକେ କମ୍ ଏ, ଆଜି ଟିକେ କମ୍ ଜନା ପଡୁଛେ, ବୋଧେ ହୋଲି ଲାଗି। କିନ୍ତୁ ଗୁଟେ ଗୁଟେ ଦିନ ତ ଗାଡ଼ି ବହୁତ ସାରା ଜାମ୍ ହେସି। କାଁ କର୍ମା, ଆମର୍ ବିଧାନସଭା, ଆମର୍ ରାଜଧାନୀ ଏ, ତ ହେବା। ଆଉ ମୋ ବସ୍ ବି ଚାଲଲା, ନି ଚାଲୁଥେ, ବୋଧେ 2-3 ବଜନୁ ଚାଲଲା ଲେଖେ ଲାଗୁଛେ। ତ କିଛି କଥା ନି, ଆସୁନ୍ ଆଗକେ ଯିମା ଆଉ। ତ ଗାଇସ୍, ଆମେ ଚାଲି ଚାଲି ପଲେଇ ଆସ୍ଲୁ ଆଇଜି ପାର୍କ ଆଡ଼କେ। ତ ଏଇଟା ଇଭିନିଂ ଟାଇମ୍ରେ ଆଉ। ତ ଆସୁନ୍ ଆଇଜି ପାର୍କ ଆଡ଼କେ ଯିମା। ଫ୍ରଣ୍ଟ ବ୍ୟାକ୍ କ୍ୟାମେରା ଦେଖେଇ ଦଉଛେ ଆପଣମାନଙ୍କର ଲାଗି ଆଉ। ତ ଏଇଟା ଫିଲହାଲ ଆମେ ଏଣ୍ଟ୍ରି କଲୁ। କେନ୍ ସାଇଡ଼୍ ଯିମା? ହଁ, ଚାଲ। ହଁ, right is always right ଆଏ ତ ବୋଇଲେ ଠିକ୍ ଅଛେ, ଚଲ ରାଇଟ୍ ଆଡ଼େ ହେଲେ ଯିମା ଆଉ କାଁଟା। କିନ୍ତୁ ବହୁତ ଭିଡ଼ ଅଛନ୍। ହଁ, ଦୁନିଆ ବର୍ଷ ଅପେକ୍ଷା ଆଜ୍ ବହୁତ ସାରା ଭିଡ଼ ଅଛନ୍ ତ କାଁ। କାଁ କର୍ମା ଫ୍ରେଣ୍ଡସ୍, ଏନ୍ତା ବି ଘାଏ ଲେଖା ଡର ଲାଗୁଥିସି ଯେ କିଏ ଗୁଟେ ମୋର୍ ଭିଡ଼ିଓ କରୁଛେ କହିକରି ଆସିକରି ଦୁଇ ଥାପଡ଼ ପିଟି ଦେଲେ ହେଟା ବି ମହା ଡର ଲାଗ୍ସି ଯେ। କିଛି କଥା ନି, ହେତ୍କିରର୍ ତ ଆମେ ନୁ ହୋ ଯେ ମାର୍ ଖାଇଯିମୁ କହ। କିନ୍ତୁ ଠିକ୍ ଅଛେ, ଆପଣମାନଙ୍କର ଲାଗି ରେୟାର ଫୁଟେଜ୍ ମାନେ ଦେଖାମା। ତ ମୋର୍ ଭିଡ଼ିଓରେ ଲାଗି ରହୁନ୍ ଆଉ ଭିଡ଼ିଓକେ ଲାଇକ୍ କରୁନ୍, ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍। ବହୁତ ଭିଡ଼, ଗରମ ବି ଲାଗୁଛେ, କିନ୍ତୁ ଇନେ ଟିକେ ଥଣ୍ଡା ଲାଗୁଛେ। ଦେଖି ପାରୁଥିବେ, ବହୁତ ସାରା ଅଛି ଭିଡ଼ ଫର୍ the Holi special. କିନ୍ତୁ ଫ୍ରେଣ୍ଡସ୍, ଗୁଟେ କଥା କହେବାର୍ କେ ଭୁଲି ଗଲି। ଆସିଛୁ ତ ପାର୍କକେ, ପାର୍କ ମାନେ ଜଙ୍ଗଲକେ, ତ ଜୀବଜନ୍ତୁ ବହୁତ ସାରା ଅଛନ୍, ତ ମହା ଡର ଲାଗୁଛେ। ତ ଏଇଟା ଆମେ ଚାଲି ଚାଲି ଯାଉଛୁ ଟିକେ। 2 ବରଷ ବାଦ ଏଇଟା ଆସୁଛୁ ଯେ ଦେଖୁଛୁ ଟିକେ କିଛି ଡେଭଲପ୍ ହେଇଛେ ଆଉ କାଁଟା। ଆପଣମାନେ ବି ଦେଖିପାରୁଥିବେ। ହଁ। ଆଉ ପାର୍କରେ ପପୁଲେସନ୍ ଟିକେ ଜ୍ୟାଦା ବଢ଼ି ଯାଇଛେ। ଜାଗା ଜାଗା ଏସି ବି ଆଭେଲେବଲ୍ ହେବାର୍ କଥା, କିନ୍ତୁ କାଁ ଯେ ପପୁଲେସନ୍ ଲାଗି ଆମର୍ ଗରମ ମାନେ କାଁ କହେସନ୍ କି ୱେଦର କ୍ଲାଇମେଟ୍ଟା ଟିକେ ବଢ଼ି ଯାଇଛେ ଆଉ କାଁଟା। ତ ଫ୍ରେଣ୍ଡସ୍, ଥରେ ଲେଖା ଏତେ ମାନେ ପବନ ମାରସି କିନି, ତ ଏସିର କଥା କହୁଥିଲି ଯେ ତ ଏସି ଲଗେଇ ନି ଲାଗେ, ଏନ୍ତା ପବନ ଦଉଥିଲେ ଇନେ ଗରମ ବି ଫେଲ୍ ମାରିଦେବା ଆଉ କାଁଟା। ତ ଆଶା କରୁଛେଁ ଏନ୍ତା ପବନ ଟିକେ ଟିକେ ଦଉଥାଉ, ପବନ ଦେବାର୍ ଲାଗି ଆପଣମାନେ ଗୁଟେ ଗୁଟେ ଲାଇକ୍ କରିଦେଉନ୍ ନା ହଉ। ତ ଫ୍ରେଣ୍ଡସ୍, କାଁ କରମୁ, ଚାଲି ଚାଲି ଥକା ଲାଗି ଯାଉଛେ। ତ ଥକା ଲାଗ୍ବା ବେଲେ କାଣା କରମୁ, ଇନେ ତ କିଏ ଆସିକରି ଆମର୍ ଗୋଡ଼କେ ମାଲିସ୍ ନି କରିଦିଅନ୍ ବେଲେ ଆସିକରି ବସିଗଲୁ ଆଉ ଇନେ। କିନ୍ତୁ ହମନ୍ ଗୁଟେ ସତେ କହେସନ୍, ଗୁଟେ ଗ୍ରୁପ୍ ଥି ଗୁଟେ ଦିୱାନାଟେ ହେବାର୍ ଜରୁରୀ ଆଏ। ବାକି ସେ ଦିୱାନାଟା ଏଇଟା ଦେଖିପାରୁ, ଏଇଟା ଆମର୍ ଦିୱାନା ବାବା। ମାଏ କି ସେ ଏକ୍ଜାମ୍, ସେ ମାନେ ଏକ୍ଜାମ୍ କହୁଛି ଯେ, ଲାଇଫ୍ରେ କେନ୍ସି ବି ଏକ୍ଜାମ୍ ଆସୁ, ମାନେ ଯେନ୍ସିଟା ବି ହଉ, ସେ କ୍ରାକ୍ କରୁ ନି କରୁ, କିନ୍ତୁ କଥା ଲାଗ୍ବାର୍ ଥି କ୍ରାକ୍ କରବାର୍ଟା ପୁରା ସୁନିଶ୍ଚିତ, ସେ କ୍ରାକ୍ କରବା ହିଁ କରବା। କାଁ କହୁଛ ହୋ ଚିତ୍ତ ବାବୁ? ଆଉ କାଣା? କିନ୍ତୁ ହର୍ ତିନ୍ ଚାର୍ ଗ୍ରୁପ୍ରେ ଜଣେ ଗୁଟେ ଗୁଟେ ଦିୱାନା ରହେବାର୍ କଥା, ହେଲେ କିନେ ଯେ ଜଣକେ ଗାଇଲ୍ ଲାଗ୍ବାର୍ ଲାଗି ଆଉ ଗୁଟେ ପିଟବାର୍ ଲାଗି ବି ଗୁଟେ ସୁବିଧା ବନସି। ସୋ ଚଲବା ଆଉ, କିଛି ଅସୁବିଧା ନାଇନ। ତ ଏଖେନ୍ ଟିକେ ରେଷ୍ଟ କରୁଛୁଁ ଫ୍ରେଣ୍ଡସ୍। ତ ରେଷ୍ଟ କରୁଛୁଁ, ଗୋଡ଼ ହାତ ଗୁଡ଼ା ଦୁଖଉଛେ। ଗୁଟେ ଗୁଟେ ଲାଇକ୍ କରବେ ହେଲେ ଗୋଡ଼ ହାତ ଦୁଖାନ ଛାଡ଼ି ଯିବା, ଆଉ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବାର୍ ଲାଗି ହେଲେ ବି କହୁଛେଁ, ହେଟା କଲେ ବି ଗୋଡ଼ ହାତ ଦୁଖାନ ଛାଡ଼ି ଯିବା ଆଉ କାଁଟା। ଭିଡିଓକେ ଲାଇକ୍ ଆଉ ଚ୍ୟାନେଲ୍କେ ସବସ୍କ୍ରାଇବ୍ ତ କରୁଥିବ, ବାକି ଭ୍ୟୁଜ୍ ଟିକେ ଦେଖିଦିଅନ୍। ଆଉ ଆମର୍ ଚିତ୍ତ ବାବୁ ଦେଖ କେନ୍ତା ଦିଶୁଛେ। ଆମର୍ ଚିତ୍ତ ବାବୁ ପୁରା ଦିୱାନା ଏ। କାଣା ଲାଗିଛେ ହୋ ତମର୍ ଗାଲେ? କଲିଆଟା? କ୍ୟୁଟନେସ୍ ହେ। କ୍ୟୁଟନେସ୍ ହେ, କଲିଆଟା? ଏ ହୋ, କାଇଁ କାଇଁ ଚବେ ଚୁବା ହେଇକିରି ଆସିଛ ଯେ, ଦେଖୁଥିବେ ତ। ଇଟା ଗୁଟେ ଆମର୍ ସାଇଡ୍ ନେ ସବେ ବଉଁଶ ଗଛ୍ ଏ କହେବେ। ହଁ, ବଉଁଶ ଗଛ୍ ହିଁ ଏ। ବାକି ଗୁଟେ ଏନ୍ତା ଟାଇପ୍ର ବଉଁଶ ଗଛ୍ ମୁଇଁ କେଭେ ନି ଦେଖିଥାଇ ହୋ। ଏନ୍ତା ବେଶୀ ନି, ଠିପେ ଠିପେ ହେବା। ବଉଁଶ ତ ଆଏ, କିନ୍ତୁ ଆଦେ ଏତ୍କି। ହଁ, ଏତ୍କି ହେବା। ଏନ୍ତା ବଉଁଶ ଗଛ୍ ମୁଇଁ କେଭେ ନି ଦେଖିଥାଇ, ଏଟା ଫାର୍ଷ୍ଟ ଟାଇମ୍ ଦେଖିଲି। ମାନେ ଦେଖିଥିଲି, ବାକି ଅନୁମାନ ନି କରିଥାଇ। ଲାଷ୍ଟ ଟାଇମ୍ ଯେତେବେଲେ ମୁଇଁ ଆସିଛେଁ, ନି କେଁ? ଆଉ କିଛି କଥା ନି, ହେନ୍ତା ତ ଦେଖୁଥିମା, କିନ୍ତୁ ଆପଣମାନେ ଇ ଦିୱାନାକେ ଚିହ୍ନିଥନ୍, କେଭେ ବି କେନେ ବି ଦେଖଲେ କିନି, ତାର୍ ଲାଗି କିଛି କାଣା ଗୁଟେ ଦେଇଦେବେ, ହେଲା। ଏ, ହ୍ୟାଲୋ ଦିୱାନା, ହାଏ। ହଁ, ବାସ୍, thank you ଦିୱାନା। ତ ସମୟ ଆସ୍ଲା, ଏଖେନ୍ ଯାଉଛୁଁ, ଇଟା ଦୁସ୍ରା ଜାଗାରେ ଫେର୍ ବସ୍ମୁ ବୋଲିକିରି କହୁଛୁଁ। ତ ନି ବସୁଁ ଯେ, ବୁଲି ବୁଲି ଆପଣମାନଙ୍କର୍ ଲାଗି ଟେଲିକାଷ୍ଟ, ନ୍ୟୁଜ୍ ଟେଲିକାଷ୍ଟ କର୍ମୁ ଆଉ କାଏଁଟା। କିନ୍ତୁ ଇନେ ଯେନ୍ ଜଙ୍ଗଲଟା ଅଛେ, ଜଙ୍ଗଲ ଥି ବହୁତ ସାରେ ପ୍ରାଣୀ ଅଛନ୍, କିଏ କେନେ କାଣା କରୁଛେ, କେନ୍ତା ଅଛେ, କାଏଁ ବାଗେରଟା ମୁଇଁ କହିପାରବି ଆପଣମାନକେ। ତ ଆପଣମାନେ ତ ମତେ ଦେଖୁଛନ୍, ମୁଇଁ ଏଖେନ୍ ଟିକେ ଦେଖାବି, ଯେନ୍ତି ହେବା, ଜାଣା ହେବା, ବୁଝଲେ କି ନି? ଜାଗା ଜାଗା ଲାଇଟ୍ ଅଛେ ବେଲେ ମୁଇଁ ଦିଶୁଛେଁ, ଜାଗା ଜାଗା ଅନ୍ଧାର ଅଛେ ବେଲେ ମୁଇଁ ନି ଦିଶବାର୍, ଲିଭି ଯାଉଛେଁ। କାଏଁ କରବି ଭାଇ, ମୁଇଁ କଲିଆଟେ, ହେଥିର୍ ଲାଗି। बात तो सही है। ସୋ ଗାଇସ୍, ଇଟା ଚାଲି ଚାଲି ପଲେଇ ଆସ୍ଲୁ ଆମେ ଏକ୍ଜିଟ୍ ଜାଗା ଗୁଟେ ନେକେ। ବାକି ଏକ୍ଜିଟ୍ ଜାଗାକେ ଆସିଛୁଁ ଯେ, ଇନେ ଆମେ ଏକ୍ଜିଷ୍ଟିଂ ନି ହଉଁ, ଗୁଟେ ରାଉଣ୍ଡଟେ ମାରମୁ ଏକ୍ଜିଷ୍ଟ ହେବାର୍ ପହେଲାନୁ, ଠିକ୍ ଅଛେ। କାଏଁ କହିଲେ ହମକେ ଭିତର୍ ଢୁକି ଗଲେ ବାହାରବାର୍ ଲାଗି ଟିକେ ମନ୍ ନି ଲାଗେ। ତ ଫ୍ରେଣ୍ଡସ୍, ବଢ଼ିଆ ଜିନିଷ୍ ଗୁଟେ ଦେଖଲୁ ପାର୍କରେ, ନୂଆ ଜିନିଷଟେ ଗୁଟେ, ମାନେ ଦେଖବାର୍ ଲାଗି, ସୌନ୍ଦର୍ଯ୍ୟ ବଢ଼ାବାର୍ ଲାଗି ତ ଦେଇଛେ। ତ ଆସୁନ୍, ଆପଣମାନକେ ମୁଇଁ ଟିକେ ଦେଖେଇଦେବି। ଆଉ ତ ଏଇଟା ତ ଦେଖି ପାରୁଥିବେ ଆପଣମାନେ, ଶ୍ରୀ ଜଗନ୍ନାଥ ପ୍ରଭୁଙ୍କ। ତ ଫ୍ରେଣ୍ଡସ୍, ଆପଣମାନେ ଦେଖିପାରୁଥିବେ, ଏଇଟା ଶ୍ରୀମନ୍ଦିରର ଆମର ଏକ୍ଜାକ୍ଟଲି ପୁରା, ନାଇଁ, ଶ୍ରୀମନ୍ଦିର। ହଁ, ଶ୍ରୀମନ୍ଦିର। ହଁ, ଗଛ୍। ଗଛର ହେ। ପୁରା ମସ୍ତ ବନା ହେଇଛେ। ଫଟୋ ଫଟା ଟିକେ ଘିଚ। ଏଇଟା ଭିଡିଓ ବନଉଛେ। ଫଟୋ ବି ଘିଚି ଦେମା, କାଏଁ ଟେନସନ୍ ନଉଛୁ? ହଁ, ଫଟୋ, ଫଟୋ। ଗୋଟେ ରାଉଣ୍ଡଟେ ଘୁମେଇ ଦଉଁ। ମୁଁ ତ ଶ୍ରୀମନ୍ଦିରକେ ତ ପୁରା ଦେଖିନି, ବାକି ବି ଇ ଡେମୋ ଦ୍ୱାରା ଦେଖି ପକଉଛେଁ, ଆଉ ଆପଣମାନକେ ବି ଦେଖେଇ ଦଉଛେଁ। ବୁଝଲେ କି ନି? ଭାଇ, ଟିକେ ସାଇଡ୍, ସାଇଡ୍ ହେବେ ତ ଟିକେ। ତ ଫ୍ରେଣ୍ଡସ୍, ଏନ୍ତା ବି ଇନେ କାରବାର ହେସି, ଇଟା ମୁଇଁ ଏଖେନ୍ ଦେଖୁଛେଁ। ଗୁଟେ ଲାଲ୍ ଗେଞ୍ଜି ଥି ବେଟା ପିଲା ଗୁଟେ ଯାଇକିରି ଏନେ ମୁତି ଦଉଛେ ଫଟ୍ ନେ। ତ ଗୁଟେ ଗୁଟେ ଏନ୍ତା ବଢ଼ିଆ ଅଛେ ଏଇଟା ସେଡୋ, ମାନେ ରେଷ୍ଟ, କାଁ କହେସନ୍ କି ଛାୟା ଲାଗି। ଇଂଲିଶ ଥି ବେଶୀ କହି ନି ଜାନେ ଭାଇ, ମୁରୁଖ ଲୋକ୍, ବୁଝଲେ କି ନି? ତ ଆସୁନ୍ ଆଗାଡ଼େ ବଢ଼ମା ଆଉ କାଏଁଟା। ଫେର୍ ଗୁଟେ ନୂଆ ଦେଖବାର୍ ଲାଗି ମିଲିଛେ, ତ ଆପଣମାନକେ ଏଖେନ୍ ମୁଇଁ ଦେଖେଇଦେବି। ଏଇ ସବୁ ଏକ୍ସରସାଇଜ୍ ଟୁଲ୍ ମାନେ ଇନେ ନି ଥାଇ, ଇନେ ଅଲଗା କିଛି ଥିଲା। ଏଟା ଠିକ୍ ହେଇଛେ, ଏଟା ଆଉ ଗୁଟେ ବି ଅଛେ, ବାକି ସେଟା ଟିକେ ଦୂରେ ଅଛେ। ତ କିଛି କଥା ନି, ଆସୁନ୍ ଦୁସରା ଜାଗା ନେକେ ଯିମା। ତ ଫ୍ରେଣ୍ଡସ୍, ଫାଇନାଲି ଆମେ ଆଇଜି ପାର୍କର ଯେନ୍ ଆମର୍ ଇନ୍ଦିରା ଗାନ୍ଧୀ ଷ୍ଟାଚୁ ଅଛେ, ଆସି ଯାଇଛୁଁ। ଆଉ ଆପଣମାନେ ଦେଖିପାରୁଥିବେ, ଏକ୍ଜାକ୍ଟଲି ମୋର୍ ପଛ୍ ସାଇଡ୍ ଆଡ଼େ ଅଛନ୍ ଆମର୍ ଇନ୍ଦିରା ଗାନ୍ଧୀ, ଆମର୍ ମାନେ କାଁ କହେସନ୍, ଇନ୍ଦିରା ଗାନ୍ଧୀ ଆମର୍ ଇଏ ଥିଲେ, କାଁ କହେସନ୍ କି ପ୍ରଧାନମନ୍ତ୍ରୀ ଥିଲେ। ତ ସେ ତାଙ୍କର୍ ସ୍ମୃତିରେ ଇନେ ଆଇଜି ପାର୍କଟା ବନା ହେଇଛେ, ତାଙ୍କର୍ ନାଁରେ ହିଁ। ତ ଆପଣମାନେ ଦେଖିପାରୁଥିବେ ଆଉ କାଏଁଟା। ବହୁତ ବଢ଼ିଆ ଭ୍ୟୁ। କେବେ ମୁଇଁ ନାଇଟ୍ରେ ଆସିନିଥିଲି, ଏଟା ଫାର୍ଷ୍ଟ ଟାଇମ୍ ଆସିଛେଁ ଦେଖେ, ବୁଝଲେ କି ନି? ଏଟା ଆମର ଶ୍ରୀମତୀ ଇନ୍ଦିରା ଗାନ୍ଧୀଙ୍କର ପ୍ରତିମୂର୍ତ୍ତି। ବହୁତ ସାରା ଲୋକ୍, ମୁଇଁ ତ କେବେ ବି ଏତ୍କିର ଲୋକ୍ ଭିଡ଼କେ ଦେଖି ବି ନି ଥିଲି। ଆଉ କାଣା କର୍ମା, ଆସୁଁ, ଏନ୍ଜୟ କର୍ମା ଆଉ କାଣା। ଏ ଏତ୍କି ଲଟାକେ ଦେଖିକିରି ଖୁସ୍ ଲାଗୁଛେ, କାଁ କରବ? ଆମର୍ ଗାଁ ଗହଲି ଥି ଏତ୍କି ଲଟା ଜାଗା ନେ ତ ତମେ ବସବାର୍ ତ ଦୂରର କଥା ଭାଇ, ଚାଲବାର୍ ଲାଗି ବି ତମକେ 10 ଥର ଭାବିକ୍ ଲାଗ୍ବା। କାଏଁ ଯେ କହିଲେ ଝାଡ଼ା କରି ଦେଇଥିସନ୍ ନା। ହେଁ? ଶୁଦ୍ଧ ଭାଷା ଥି, ଆମର୍ ଭାଷା ଥି ତ। କାଣା କରବ? ଏନ୍ତା ଇ ବାଗିର୍ ଲଟା, ଯଦି ଇ ବାଗିର୍ ଲଟା ଗାଁ ଗହଲିରେ ତ ବେଶୀ ଥିସି, ପାର୍କ ନୁ ତ ବେଶୀ ମିଲବା, କିନ୍ତୁ କାଣା କରବ? ପାର୍କ ନେ ଗୁଟେ ନ ଏ ଯେ କି ଇନେ ନିଟ୍ ଆଣ୍ଡ କ୍ଲିନ୍ ରଖୁଛନ୍, କିନ୍ତୁ ଗାଁ ଗହଲି ଥି ଭାଇ ଭାବି ଚିନ୍ତି କରି ପାଦ୍ ମଡ଼େକ୍ ଲାଗ୍ସି। ବସବାର୍ ତ ଦୂରର କଥା, ପାଦ୍ ମଡ଼ାବାର୍ ଲାଗି ବି ଭାବି ଚିନ୍ତି କରି କହିଲେ। କାଁ ଯେ କହିଲେ ଏତ୍କିଟେ ବି ପୁହୁରିଆ ମନୁଷ୍ ମାନେ ଅଛନ୍ ଯେ କି ହଗି ଦେଇଥିସନ୍। ଏତେ ନିର୍ଲଜ୍ ମାନେ, ଏଖେନ୍ ବି ମତେ ଗନ୍ଧି ଯାଉଛେ। ହେଟ୍, ଥୁ ପରେ। ତ ଆସୁନ୍ ଯିମା ଦୁସରା ଜାଗାକେ ଆଉ କାଏଁଟା। ଟିକେ ଅନ୍ଧାର ଅନ୍ଧାର ଦିଶୁଛେ, ଆସୁନ୍ ଦୁସରା ଜାଗା ଯିମା, ଭିଡ଼ିଓ ସୁଟ୍ କର୍ମା ଆଉ। ନାଇଁ ଅଛେ ତ, ଇଆଡ଼େ ଆସ ତ ଟିକେ। ଆରେ ତୋତେ ନି କହେ। ଚିତ। ହଁ। ଚିତ, କାଁ କହେସନ୍ କି ଜଙ୍ଗଲରେ ଜୀବଜନ୍ତୁ ଯେନ୍ତା ଥିସନ୍, ଜଙ୍ଗଲରେ ପୁରା ବହୁତ ସାରା ଜୀବଜନ୍ତୁ ଥିସନ୍। ଆଉ ଆମର୍ ପାର୍କରେ କପୁଲ୍ ଦେଖବାର୍ଟା କିନି, ଆଉ ଜଙ୍ଗଲରେ ଜୀବଜନ୍ତୁ ଦେଖବାର୍ଟା ଆଉ ପାର୍କରେ କପୁଲ୍ ଦେଖବାର୍ଟା କମନ୍ ହେ। କାଁ କହୁଛ? ହଁ। ବେଲେ ହେ କଥା ଥି ଗୁଟେ ଲାଇକ୍ ହେଇଯାଉ, ଆଉ ଚ୍ୟାନେଲ୍କେ ସବସ୍କ୍ରାଇବ୍ ହେଇଯାଉ। ଆଉ ତମର୍ ମତାମତ କାଏଁଟା ଯେ କମେଣ୍ଟ ମାଧ୍ୟମ ଥି ବତେଇ ଦିଅ ଆଉ କାଏଁଟା। बात तो सही है। ତ ଫ୍ରେଣ୍ଡସ୍, ଇଟା ନ ଥିଲା ଆଇଜି ପାର୍କର ଭ୍ୟୁ, ଯେନ୍ଟା କି ଇଭିନିଂ ଭ୍ୟୁ, 6ରୁ 8 ବଜେ ଭିତରେ। ତ ଏତ୍କି ନ ଆମେ ଆପଣମାନକେ ଦେଖେଇ ପାରଲୁ, କାଏଁ ଏତ୍କି ଭିଡ଼ ଅଛେ ଯେ କି ଭିଡ଼ିଓ କରବାର୍ ଲାଗି ବି ଟିକେ ଡର ଲାଗୁଥିଲା। ବୋଧହୁଏ କି ଆସିକରି ଦୁଇ ଚାରି ଥାପଡ଼ ପିଟି ଦେଲେ ହେଟା ବି ଭାଇ, ବିନା ଦୁଷେ ତ ମାର୍ ଖାଇବାର୍ ନିନ, ଆଉ ଆମକେ ବ୍ଲଗ୍ ବନାବାର ଅଛେ, ଆଉ କାହାରି ନୁ ନିସ୍ତା ହେବାର୍ ନିନ। ତ ଆଶା କରୁଛେଁ ଆପଣମାନକେ ଆମର୍ ଆଇଜି ପାର୍କର ବ୍ଲଗ୍ ଭିଡ଼ିଓ ଭଲ୍ ଲାଗିଥିବା। ତ ଯିବାର ପହିଲାନୁ ଭିଡ଼ିଓକେ ଲାଇକ୍ ଆଉ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବ, ଆଉ କେନେ ମିଷ୍ଟେକ୍ ଅଛେ, କାଣା ଅଛେ, ଟିକେ କମେଣ୍ଟ ମାଧ୍ୟମରେ ଜରୁର ବତାବ। ଆଉ ଆମର୍ ଚିତ୍ତ ବାବୁକେ ସପୋର୍ଟ କରବେ, କାଏଁଯେ କହିଲେ ଇ ବାବୁ ବହୁତ ମେହନତ କରସନ୍ ମୋର୍ ସଙ୍ଗେ ଭିଡ଼ିଓ ବନାବାର୍। ତ thank you, wish you all the best. ଜୟ ହିନ୍ଦ, ଜୟ ମା ସମଲେଇ, ଜୟ ଜଗନ୍ନାଥ, ଜୟ ହିନ୍ଦ, ବନ୍ଦେ ମାତରମ୍।